ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ଫେର୍ ଗୁଟେ ନୂଆ ଭିଡିଓରେ ସମସ୍ତଙ୍କୁ ବହୁତ ବହୁତ ସାରା ସ୍ୱାଗତ। ଆଉ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ଥିବେ ବୋଲିକିରି। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଭିଡିଓରେ ଦେଖି ପାରୁଥିବେ ଆପଣମାନେ, ଏଇଟା ମୋର୍ ଭାଉଜ, ଯିଏ କି ପୁରୀ ଛାନୁଛନ୍। ଆଉ ଏଇଟା ଆମେ ଯାଇଥିଲୁ ବାବୁ ମୁଇଁ ବଲାଙ୍ଗୀରରେ ଥିଲା ବେଲେ ମୋର୍ ବଡ଼ମା ଘରକେ। ଆଉ ମୋର୍ ଭାଉଜ ଏଇଟା 21 ସୋମବାର କରିଥିଲେ। ତ 21 ସୋମବାର କଲା ପରେ ବି ତାକର୍ ଆଗକେ ଆର୍ କେତେଟା ହେଇଯାଇଥିଲା ନ, ବାକି ଉଦଯାପନ କର୍ମି କର୍ମି କହୁଥିଲେ, ନି କରୁଥାଇ। ବେଲେ ଏଇଟା ଦିନେ ସୁବିଧା ଦେଖିକିରି ସୋମବାର ଦିନ ଏଇଟା ଦେଖୁନ୍, ଛୁଆମାନଙ୍କୁ ଏନ୍ତା ବାଲଭୋଗ ଦେବାର୍ ଲାଗି ଏଇଟା ଦେଖୁନ୍, ପୁରୀ ପୁରା ଏଇଟା ଦେଖୁନ୍, ପୁରୀ ସିଆଡ଼େ ସେ ଛାନୁଥିଲେ ଅଧା, ମୁଇଁ ଆଡ଼େ ଅଧା ବେଲି ଲାଗୁଥିଲି। ଆଉ ହେଟା ଯେନ୍ ଦେଖିଲେ ମୋର୍ ବଡ଼ମା ହେଟା ତୁନ୍ ଶାଗ କାଟୁଥିଲେ। ଆଉ ଇନ ଦେଖୁନ୍, ଏଇଟା ପାଇସ୍ ବନେଇଥିଲୁ, ଏଇଟା ସୁଜିରଟା, ଆଉ ପୁରୀଟା ଛନା ହଉଥିଲା। ଆଉ ସିଆଡ଼େ ପନିପରିବା ବି, ତୁନ୍ ଶାଗ ବି କଟାକୁଟି ଚାଲିଥିଲା। ଏଇନ ଭାଉଜ ଏଇଟା ଦେଖୁନ୍, ଭୋଗ ଲଗେଇ ଦଉଛନ୍ ପହେଲା, ପୁରୀ ଆଉ ଯେନ୍ ପାଇସ୍ ବନେଇଥିଲେ। ଆଉ ଭାତ୍ ତୁନ୍ଟା ପଛେ ଏଇଟା ରାନ୍ଧମୁ କହୁଥିଲୁ। ଆଉ କଟାକୁଟି ସରି ଯାଇଥିଲା ନ, ଏନ୍ତା ମିକ୍ସ ତରକାରୀ, ଏନ୍ତା ଦାଏଲ୍ ଆମିଲ୍ ଉମଲା କରମୁ କହୁଥିଲୁ। ଇନ ଦେଖୁନ୍, ବାବୁ, ନିନି, ମୋ ଦାଦା ଘରର୍ ଆଉ ମୋକ୍ସି ଦିଟା, ତିନି ଜଣ ଏଇଟା ଖେଲୁଥିଲେ ଏଇଟା କ୍ୟାରେମ୍। ଆଉ ଏଇଟା ଦେଖୁନ୍, ମିକ୍ସ ତରକାରୀ ବନାବାର୍ ଲାଗି ଦେଖୁନ୍, ଫୁଲକୁବି, ସିମଲା ମିର୍ଚାକେ ନିକେ ଏଇଟା ଦେଖୁନ୍ ଛାନି ଦେଇଥିଲୁ। ତାପରେ ଏଇଟା ମସଲା କଷି ଦେଇଥିଲୁ। ତରକାରୀ ବିନା ପିଆଜ ଲେସୁନ୍ର ବନାବାର୍ ଥିଲା। ତ ହେଇ ହିସାବେ ଏଇଟା ଅରୁଆ ଭାତ ବି ହେଇଯାଇଥିଲା ନ ସିଆଡ଼େ। ଆମିଲ୍ ଉମଲା ଏନ୍ତା କରି କରିଥିଲୁ। ଜାଗା ହଉଛେ ସାଇ, ଜାଗା ହଉଛେ। ଘୁଚି ଆ, ରଖିଦେଇଥ। ଝିଅ, ରଖିଦେଇଥ। ତୁଇ ବି ବସବୁ ଯା ବାବୁ, ଯା ବସବୁ ଯା, ହେନ ବସବୁ ଯା। ଭାତ୍ ତୁନ୍ ଯେତେବେଲେ ସବୁ ରେଡି ହେଇଯାଇଥିଲା, ତାପରେ ଏଇଟା ଦେଖୁନ୍, ଭାଉଜ ଘର ଏଇଟା ପାଖର ପାଖର ଛୁଆମାନେ ଆସିଥିଲେ ଆଉ ଥର ଥର କରି ଆସିଥିଲେ। ଆଉ ମୁଇଁ ଏଇଟା ଟିକେ ଟିକେ ଭିଡିଓ ବନେଇଥିଲି, କାଏଁଯେ କି ପହଲା ଦୁଇ ଜଣ ଏଇଟା ଆସିଥିଲେ, ପଛେ ଦୁଇ ଜଣ, ମାନେ ସ୍କୁଲ ମାନକୁ ଆସିକିରି ଛୁଆମାନେ ଆସୁଥିଲେ ଏଇଟା। ଆଉ ଏଇନ ଏଇଟା ମୋର୍ ଭାଉଜ ଏଇଟା ସମସ୍ତଙ୍କୁ ତିଲକ ଟିକେ ଟିକେ ଲଗେଇ ଦଉଛନ୍, ସିନ୍ଦୁର ତିଲକ ଟିକେ। ଏଇଟା ବସିଛନ୍ ଦେଖୁନ୍। ଆଉ ଏଇନ ଏବେକା ଖାଇବାର୍ ଲାଗି ଆମେ ଦେମୁ। ଏନ୍ତା ପୂଜା ପାଠ କଲା ଦିନ ନିକେ, ମାନେ ଘରେ ଯେନ୍ ରନ୍ଧା ହେଇଥିସି ଭୋଗଟା ବହୁତ ବଢ଼ିଆ ଲାଗ୍ସି ପୁରା, ମହାପ୍ରଭୁ ପ୍ରସାଦ। ଆଉ ମହାପ୍ରଭୁକେ ଭୋଗ ଲଗାଲା ପରେ ଆଉ ସେଦିନ ମତେ ତ ବହୁତ ବଢ଼ିଆ ଲାଗ୍ସି। ଏନ୍ତା ଘର୍ ମାନଙ୍କୁ ବି ସାଧା ପୂଜା କଲେ ବି ନିକେ ମହାପ୍ରଭୁଙ୍କୁ ଭୋଗ ଲଗାଲା ପ୍ରସାଦଟା ଗୁଟେ ଅଲଗା ଟେଷ୍ଟ ଲାଗ୍ସି। ଆଉ ଦେଖୁନ୍, ଏଇଟା ଅରୁଆ ଭାତ, ମୁଗ୍ ଦାଏଲ୍ ଆଉ ଆମିଲ୍ ଆଉ ମିକ୍ସ ତରକାରୀ ଆଉ ଖିରି, ସେ ପାଇସ୍ ଯେନ୍ କରିଥିଲେ ଏଟା ଦେଇଥିଲୁ ଛୁଆମାନଙ୍କୁ। ହଁ, ଖାଇସି। ଥଣ୍ଡା ଥୁଣ୍ଡି ହେଲେ ତାର୍ ହାତେ ଖା ବୋଲସି ନ, ଖାଇସି। ପୁରା ଥଣ୍ଡା। ତିନିଟା ନା ମତେ। ତିନିଟା? ଚା ତରକାରୀ। ଜଲଦି। ନେଲେ ମୁଇଁ ଖୁଆମି ଦେ। ହଁ? ନା ଝିଅ ଖୁଆବେ ତତେ। ଭୋଗ ଖାଇ ସାରିଲା ପରେ ତାପରେ ଏଇଟା ଆମେ ପଲେଇ ଆସିଥିଲୁ ଆମ ଘରକେ। ଆଉ ଇନ ଦେଖୁନ୍, ଏଇଟା ରାତି ଟାଇମ୍ ଥିଲା ଆଉ ମୋର୍ ମା ଏଇଟା ମକ୍ସିତ୍କେ ନିକେ ରଗଡ଼ି ଦଉଥିଲା। ତ ଏଇଟା ମଶାରୀ ଭିତରେ ଥାଇକିରି ମୁଇଁ ଏଇଟା ଭିଡିଓ ଟିକେ ବନେଇଥିଲି। ଆଉ ରାତିରେ ସେ କହେସି କି ନାନୀ, ମତେ ଟିକେ ରଗଡ଼ି ଦିଅ ବୋଲସି, ଆର୍ ମୁଇଁ ରଗଡ଼ି ଦେମି ବୋଲେ କେବେ ନାଇଁ ବୋଲସି। ଆଉ ମୋର୍ ମା ନ କେନ୍ତା ରଗଡ଼ି ହଉଛି ଦେଖୁନ୍। ତ ଆଜିର ଏଇ ଛୋଟିଆ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଭିଡିଓଟା ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। ଆଉ ଯେନ୍ ମାନେ ବି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଦୟାକରି ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ତାର ସାଙ୍ଗେ ସାଙ୍ଗେ ନୋଟିଫିକେସନ୍ ବେଲ୍କେ ବି ଅନ୍ କରିଦେବେ, କାଏଁଯେ କି ମୁଇଁ ଯେତେବେଲେ ବି କିଛି ନୂଆ ଭିଡିଓ ଛାଡ଼ମି, ଆପଣମାନଙ୍କର ନିକେ ପହଞ୍ଚି ଯିବା। ଭିଡିଓକେ ଦେଖବାର୍ ଲାଗି ଧନ୍ୟବାଦ।